Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ କି ନି, ତ ଆଜି ହଉଛେ ଗୁରୁବାର। ତ ଚାଲୁନ୍, ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କୁ କହେମି, ଦେଖାମି, ହେବା ଯେନ୍ଟା ଟିକେ ଟିକେ କହୁନ୍ ତ। ତ ସେଟା ଥିଲା କଥା। ରହ ଟିକେ, ମୁଇଁ ଗୁଟେ କାମ କରୁଛେଁ, ତାରପରେ ଆପଣଙ୍କର ସାଙ୍ଗେ କଥା। ତ ଫ୍ରେଣ୍ଡସ୍, ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ପୁରା ଦିନରେ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ସକାଲୁ ଝାଡୁ ପୋଛା ବର୍ତନ ସବୁ ସାରିଲି କହୁନ୍ ତ। ଆଉ ଆଜ୍ ବହୁତ ଲେଟ୍ରେ ଭିଡିଓଟା ଷ୍ଟାର୍ଟ କରୁଛେଁ। କାଲକା ବହୁତ ଛୋଟ ଭିଡିଓ ଦେଇଥିଲି, କାଁ ହେଲା ଯେ ଏନ୍ତା ଦେଇଥିଲି, ମୁଇଁ ସେଟା ଆପଣମାନଙ୍କୁ କହେମି। କାଲକା ନି କିଛି ମାନେ ସନ୍ଧ୍ୟା ବେଲେ କାଁ କରମୁ କହିକରି ସେମାନେ ତାକର ମୋବାଇଲ ଦେଖୁଥିଲେ, ମୁଇଁ ମୋର ମୋବାଇଲ ଦେଖୁଥିଲି, ଆଉ ମୁଇଁ କିଛି ବି ଭିଡିଓ ନି କରି କହୁନ୍ ତ। ସେମାନେ ରାତି ଡ୍ୟୁଟି ଯାଇଥିଲେ, ସକାଲୁ ଆସଲେ, ଖାଇ ପିଇ କରି ଶୁଇଛନ୍। ଆଉ କାଲକା ରାନ୍ଧିଥିଲି ମଟନ ଯେ ଦେଖିପାରୁଥିବେ, ଏଇଟା ମାନେ ଅଛି, ଆଉ ଟିକେ କହୁନ୍ ତ ଗରମ କରିଦେଉଛେଁ, ତାକର ଏକଲା ଲାଗି ହେବା, ସେମାନେ ଖାଇବେ, ତ ମୁଇଁ ମୋର୍ ଲାଗି ରାନ୍ଧବି। କରଡି ଟମାଟର ଟିକେ ବନାବି ଆଜକା, ବହୁତ ଇଚ୍ଛା ଲାଗୁଛେ। କରଡି ନାଇଁ ହେଲେ ହେଣ୍ଡୁଆ ଯେନ୍ଟା ହେଲେ, ବାଇଗଣ ଅଛେ ଆଉ ଆଲୁ ସିଝେଇ ଦେମି, ତ ହେଇଯିବା ହେତ୍କି ଥି ମୋରଟା କହୁନ୍ ତ। ତ ତାହାକରଟା ମଟନ ହେଇଗଲେ ଯେନ୍ଟା ଟିକେ ହେଲେ ଖାଇବେ ଖାଇବେ, ନାଇଁ ହେଲେ ଏତେ ଇଏ ନି। ତ ମୁଇଁ ଭାତ ବି ଉତରେଇ ସାରିଲିନ, ଦେଖିପାରୁଥିବେ ଏଇଟା ଭାତ ଗଞ୍ଜରେ। ଆମର ଏଇଟା ପାଗ୍ କେନ୍ତା କରିଛେ, ଆପଣମାନେ ଟିକେ ଦେଖି ପକଉନ୍ କହୁନ୍ ତ। ତ ଆମର ଏଇଟା ପାଗ୍ ହେନ୍ତା କରିଛେ, ମାନେ ବାଦଲିଆ କରିଛେ କହୁନ୍ ତ, ଖରା ବି ନି ଦେବାର କି ବର୍ଷା ନି ହେବାର, ତ ବାଦଲିଆ କରିଛେ। ବର୍ଷିବା ତାର ଗ୍ୟାରେଣ୍ଟି ନିନ, ସେ ବର୍ଷି ବି ଯିବା। ତ ମୁଇଁ ସେ ମଟନଟାକେ ଗରମ କରିଦେଇଛେଁ ତାହାକର ଲାଗି କହୁନ୍, ମୁଇଁ ଭାତ ଉତରେଇ ସାରିଲି ଆଉ ଗରମ କରିଦେଇଛେଁ। ତ ନି କରବା ବେଲେ ଯଦି ଖରାପ ହେଇଗଲେ ମଟନ ତ କେତେ ରେଟ୍ ଜାନୁଛ, ବିଚରା ଖାଇବେ ହେଲେ, ନାଇଟ୍ ଡ୍ୟୁଟି କରି ଆଇଛନ୍। ତ ଆଜ୍ ଗୁରୁବାର, ମୁଇଁ ନି ଖାଏଁ। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୁଇଁ କାଁ କାଣା ବନାମି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ମୁଇଁ ଭାବୁଛେଁ ଭେଣ୍ଡି ଆଉ ଟମାଟର ଅଛି ଆଉ ହେଣ୍ଡୁଆ ଦେଇକରି ସେଟା କରିଦେମି। ଭାବୁଥିଲି ଆଜ୍ ଡାଲମା ବନାମି କହି, କାହିଁକି ଡାଲମା ତାହାକୁ ବହୁତ ପସନ୍ଦ। ତ ମଟନଟା ଯଦି ସରି ଯାଇଥିତା ହେଲେ ଆଜ୍ ମୁଇଁ ସିଓର ଡାଲମା ବନେଇଥିତି କହୁନ୍ ତ। ତ ମଟନଟା ନି ସରି, ଯଦି ଡାଲମା ବନାମି ହେଲେ ଖାଆନ୍ନି। ତ ସେଥିର୍ଲାଗି ବେକାର ହେବା କହିକରି ଡାଲମା ନି ବନାବାର, ନାହେଲେ ତାହାକର ବହୁତ ଫେଭରେଟ୍ ଏ ଡାଲମା। ତ ଡାଲମା ଲାଗି ମୁଇଁ ଗାଜର, ପୁଟଲ, ଆଲୁ ସବୁ ରଖିଛେଁ, ବାଇଗଣ ବି ରଖିଛେଁ, ସବୁ ରଖିଛେଁ ଡାଲମା ଲାଗି କହୁନ୍ ତ। ତ ଚାଲ, ପରେ ଫେର୍ କଥା ହଉଛେଁ। ମୁଇଁ ଏଇଟା ଗରମ କରିସାରି ଦେଇଛେଁ, ଆଉ କାଣା ରାନ୍ଧମି କାଣା ନି ଇଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ମାତ୍ର ଦୁଇଟା ନ ପୁଟଲ ରଖିଛେଁ ଡାଲମା ବନାମି କହିକରି। ତ ନାହେଲେ ଆଲୁ ସିଝେଇ ଦେମି ଖାଲି, ଆଉ ଆଲୁ ସିଝା ଆଉ ଭାତ ମୁଇଁ ଖାଇଦେମି, ଆଉ ଟମାଟର ହେଟା କରମି, ଟମାଟର ଆଉ ଭେଣ୍ଡି କରି ହେଟା କରମି, ହେତ୍କି ବାସ୍। ଚାଲ, ପରେ ଫେର୍ କଥା ହଉଛେଁ ଆପଣମାନଙ୍କର ସାଙ୍ଗେ। ତ ଫ୍ରେଣ୍ଡସ୍, ଇଟା ସକାଲ ବେଲି ମୋର୍ ନିକେ ଗୁଟେ ପାର୍ସଲ ଆସିଥିଲା କହୁନ୍ ତ, ମେସୋ ନାଇଁ, ଫ୍ଲିପକାର୍ଟରୁ ମୁଇଁ ଅର୍ଡର କରିଥିଲି ଗୁଟେ ଜିନିଷଟେ କହୁନ୍ ତ, ଦେଖଉଛେଁ ଆପଣମାନଙ୍କୁ, ଦେଖୁନ୍। ମୋର୍ ହଜବେଣ୍ଡ ଲାଗି ମୁଇଁ ଅର୍ଡର କରିଥିଲି ଇଟା କହୁନ୍ ତ, ପର୍ସଟେ କହୁନ୍ ତ। ବହୁତ ଭଲ୍ ଲାଗଲା, ମାନେ ତାର କ୍ୱାଲିଟି ଏତେ ବଢ଼ିଆ, ଏତେ ବଢ଼ିଆ ଦେଇଛେ ଯେ କାଣା କହେବି। ଆଉ ଚେନ୍ ମାନେ ବି ପୁରା ମାନେ ସ୍ମୁଥ୍ ଅଛେ, ଏତେ ସୁନ୍ଦର ହଉଛେ କାଣା କହେମି। ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲି। ବହୁତ ସୁନ୍ଦର ଲାଗୁଛେ, ବହୁତ ସୁନ୍ଦର। ତ ଇଟା ଥିଲା ପର୍ସ, ଦେଖୁନ୍ ଆଗକେ ଆଗକେ ଭିଡିଓ। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧି ବାଢ଼ି ସବୁ ସାରିଲିନ, ଏଛିନି 1 ବଜଲାନ କହୁନ୍ ତ, ଖାଇବାର ଲାଗି ବଢ଼ାଲିନ ଫେର୍ ଦେଖିପାରୁଥିବେ। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କରି। ମୋର୍ ହଜବେଣ୍ଡ ଏଛିନିକା ଗାଧୁଛନ୍ ବେଲେ ମୁଇଁ ଭିଡିଓ କରବାର୍ ଲାଗି ବୋଲି ଜଲ୍ଦି ଟିକେ ବାଢ଼ି ଦେଇଛେଁ କହୁନ୍ ତ। ମୋର୍ ସେଟା କେନ୍ତା ଘା ହେଇଯାଇଛେ ଦେଖୁନ୍ ତ, ଟିକେ ଟିକେ ଛାଡ଼ଲାନ, ପୁରା ଭାବେ ନିହା ଛାଡ଼େ। ତ ଦେଖଉଛେଁ ବ୍ୟାକ୍ କ୍ୟାମେରା କରି, ତାରପରେ ଭିଡିଓ କରି ସାରିଲା ପରେ ଭିଡିଓ ଅପଲୋଡ କରବି। ଯଦି ଖାଇଦେମି, ତାମାନେ ଯଦି ମାନେ ଖାଇଦେମି କହୁଛେଁ, ତାମାନେ ଯଦି ମୁଇଁ ଭିଡିଓ କରି ସାରବି, ଭିଡିଓ ଅପଲୋଡ କରି ସାରିଲା ଭିତରେ ଯଦି ଗାଧେଇ ନି ସାରବେ, ତାରପରେ ମୁଇଁ ଭିଡିଓ ଗୁଟେ ଏଡିଟିଂ କରବି, ତାରପରେ ଖାନା ଖାଇବି। ମାନେ ବହୁତ ବିଜି ଲାଇଫ ଚଲୁଛେ ମୋର୍ ଏଛିନିକା। ଦୁଇ ଦୁଇଟା ଚ୍ୟାନେଲ ମେଣ୍ଟେନ କରବାର ବହୁତ ମୁସ୍କିଲ, ବହୁତ ମୁସ୍କିଲ। ଯେନ୍ ମାନେ ବି ଚ୍ୟାନେଲ ଖୋଲିଛନ୍ ଜାନି ପାରୁଥିବେ ସେମାନେ କି ମୁସ୍କିଲ କେତେ ଯେ। ତ ଆଜକେ ଗୁଟେ ଭିଡିଓ ପୋଷ୍ଟ କରବି, ତାରପରେ ଫେର୍ କାଲ୍ ଗୁଟେ ସୁଟ୍ କରି କରି ଫେର୍ ଗୁଟେ ପୋଷ୍ଟ କରବାର ଅଛେ। ମାନେ କହୁନ୍, କାଲ୍ ଯଦି ସୁଟ୍ କରବି ହେଲେ ଶନିବାର ରବିବାର ଦିନ ଛାଡ଼ା ହେବା ସେଟା। ମାନେ ଏଡିଟ୍ କରି କରି ସେଟାକେ ରଖବ, ମାନେ ବହୁତ ମେହନତ ଲାଗ୍ସି ଏଡିଟ୍ରେ। ଏନ୍ତା ନି ଭାବେ କି ମାନେ ଭିଡିଓ ବନଉଛନ୍ ମାନେ ହଁ ଏମାନଙ୍କୁ ମଜା ଲାଗି ଭିଡିଓ ବନଉଛନ୍ କହି। ଭିଡିଓ ବନାଲେ ବି ବହୁତ ମାନେ ଟେନସନ୍। ବ୍ୟାକ୍ କ୍ୟାମେରା କରି ଦେଖଉଛେଁ। ତ ଇଟା ଲଞ୍ଚରେ ମୁଇଁ ଭାତ, ହେଣ୍ଡୁଆ ଟମାଟର ଇଟା, ଆଉ ଆଲୁ, ପିଆଜ, କଞ୍ଚା ମିର୍ଚା ଚିଟକିମି କହୁନ୍ ତ। ତାପରେ ମଟନ୍ ଖାଇବେ ଯଦି ଏଇ ଟମାଟର ହେଣ୍ଡୁଆ ଆଉ ଆଲୁ ଚିଟକା ଖାଇବେ ବେଲେ ତାହାକୁ ପ୍ଲେଟ୍ରେ ଦେମି, ତ ସେ ଖାଏଲେ କହୁନ୍ ତ। ତ ମୁଇଁ ଅଲଗେ ଅଲଗେ ପ୍ଲେଟ୍ରେ ତାହାକୁ ଦେଲି। ସେମାନେ ମଟନ୍, ଭାତ ଆଉ ହେଟା ସବୁ ତୁନ୍ ଖାଏଲେ, ମୁଇଁ ତାହାକୁ ଆଲୁ ଚିଟକିଲି ଆଉ ଦେଲି ହେଥି। ତ ସେଟା ଥିଲା କଥା, ମୁଇଁ ଖାଲି ହେଣ୍ଡୁଆ ଟମାଟର ଆଉ ଇଟା ପିଆଜ ଆଲୁରେ ଖାଇଲି। ଇଟା ଗୁରୁବାର ଦିନର ଭିଡ଼ିଓ ଏ, ନି ଭାବବେ କି ମାନେ ଶୁକ୍ରବାର ଦିନର ଭିଡ଼ିଓ ବୋଲିକରି। ଇଟା ଗୁରୁବାର ଦିନର ହିଁ ଭିଡ଼ିଓ ଏ। ତ ମୁଇଁ ଇଟା ଆଙ୍ଗ୍ଠିରେ ବତେଇ ଦଉଥିଲି କହୁନ୍ ତ କହି କହି କରି। ତ ସେଟା ଥିଲା କଥା। ତ ଫ୍ରେଣ୍ଡସ୍, ତ ସେମାନେ ଗାଧେଇ ସାରି ଦେଲେ ନା, ମୁଇଁ ଯାଉଛେଁ ଖାଇଦେମି। ଖାଇ ସାରିଲା ପରେ ମୁଇଁ ଏକ୍ଚୁଆଲି ଭିଡ଼ିଓ ଅପଲୋଡ କରମି, ତାର ପରେ ଖାଇମି। ଖାଇ ସାରିଲା ପରେ ମୁଇଁ ଫେର୍ ଗୁଟେ ଭିଡ଼ିଓ ଏଡିଟ୍ କରି କରି ଫେର୍ ସେଟାକେ ଅପଲୋଡ କରବାର ଅଛେ, ମାନେ ଭାବୁନ୍। ତ ଆମର ଗୋଟେ ପାଗ ବି କେନ୍ତା କରୁଛେ, ମୁଇଁ ଆପଣମାନଙ୍କୁ ଦେଖଉଛେ। ଆଜ୍ ଟିକେ ଟିକେ ଖରା ଦେଖଉଛେ, ବହୁତ ଦିନ ବାଦ ଆଜ୍ ଖରା ଦେଖଉଛେ କହୁନ୍ ତ। ବର୍ଷା ହେବାର ତ କିଛି ହେନ୍ତା ଜଣା ନି ପଡ଼ବାର, ଫିର୍ ଭି ବେଶୀ ମାନେ ଆଁଟ ଖରା ନି ଦେଖାବାର। ଦେଖଉଛେ, ବ୍ୟାକ୍ କ୍ୟାମେରା କରୁଛେ ଆଉ ଦେଖୁନ୍ ଭିଡ଼ିଓଟା ଆପଣମାନେ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମର ଆଡ଼େ କେନ୍ତା ଟିକେ ଟିକେ ଖରା ଦେଖଉଥିଲା ଯେ, ବେଲେ ମୁଇଁ ଟିକେ ଭିଡ଼ିଓ କରିଦେଇଛେଁ କହୁନ୍ ତ। କେତେ ଦିନୁ ଖରାଟା ଦେଖେଇଛେ, ର ଭିଡ଼ିଓ ଟିକେ କରସି ବୋଲି ମନଟା ହେଲା ବେଲେ। ଆଉ କିନି ଏଛନିକା ମୁଇଁ ଖାଇ ପିଇ ସାରି କରି ଇଟା ଭିଡ଼ିଓ ଅପଲୋଡ କରବାର୍ ଲାଗି ଇନ ବସିଥିଲି, ତ ହେଟା ଦେଖେଇଦେଲି ଆପଣମାନଙ୍କୁ। ଇଟା ବାହାରକେ ଆସଲି ତ ଇଠାନେ ସଟରଟା ଯେନ୍ ଲାଗିଛେ ଦେଖୁଛନ୍, ଇଟା ଆମର୍ ଘର୍ ମାଲକିନ୍ ଘରେ ଦୁକାନ ଦେଇଛନ୍ କହୁନ୍ ତ। ମୁଇଁ ମାନେ ଇଟା ଟାଇମ୍ ଥି 1:30 ବଜେ ବନ୍ଦ କରସନ୍, ଆଉ ଫିର୍ ସେ ରାତି 9:30 ବଜେ ବନ୍ଦ କରସନ୍, 4 ବଜେ ଖୁଲସନ୍ ଯେ କହୁନ୍ ତ। ତ ମୁଇଁ ସେଟା ଦେଖଉଛେଁ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଏଛନିକା ମୁଇଁ ଇଠାନୁ ଭିଡ଼ିଓ ଅପଲୋଡ କରୁଛେଁ କହୁନ୍ ତ, ମାନେ ଅଧା ଘଣ୍ଟା ପାଖାପାଖି ହେଲା। ମୋର୍ ମୁଡ଼ର୍ ବାଲ୍ ସବୁ ଝଡ଼ି ଗଲାନ ଇନର୍ କାଏଁ, ଇ ମା, ଦେଖୁନ୍ ଇଟା ଝଡ଼ି ଗଲାନ। ଚଲବା କାଁ କର୍ମା କହୁନ୍ ତ। ଅଧା ଘଣ୍ଟା ପାଖାପାଖି ହେଇଗଲାନ କହୁନ୍ ତ ମୁଇଁ ଭିଡ଼ିଓ ଅପଲୋଡ କରୁଛେଁ। 92% ହେଇଛେ, ଦେଖିପାରୁଥିବେ ଇଟିଂ ଚ୍ୟାନେଲଟା, ତ ଅପଲୋଡ କରୁଛେଁ। ତ ପ୍ଲିଜ୍ ପ୍ଲିଜ୍ ଆମର ଇଟିଂ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ମୁଇଁ ଇଟିଂ ଚ୍ୟାନେଲର ନାଁ ଦେଖଉଛେଁ, ଦେଖିପାରୁଥିବେ ଏଇଟା ଆପଣମାନେ। ଉଲ୍ଟା ଦିଶୁଛେ, ମୁଇଁ ବ୍ୟାକ୍ କ୍ୟାମେରା କରି କରି ଦେଖେଇଦେମି ଆପଣମାନଙ୍କୁ ଆମର ଇଟିଂ ଚ୍ୟାନେଲର ନାଁ। ଦେଖୁନ୍, ସିଧା କରି କରି ପଢ଼ି ପାରବେ ତ ପଢ଼ୁନ୍ କହନ୍ ତ, ନହେଲେ ତାର ଲିଙ୍କଟା ମୁଇଁ ଦେଇଦେମି ମୋର୍ ଡେସ୍କ୍ରିପସନ୍ ଥି, ଦେଖିବେ ଆପଣମାନେ, ଆଉ ସବସ୍କ୍ରାଇବ୍ ବି ଟିକେ କରିଦେବେ କହୁନ୍ ତ। ତ ଚାଲୁନ୍, ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଭିଡ଼ିଓଟା ଫୁଲ୍ ଅପଲୋଡ ହେଇଯାଉ। ଆଉ କେତେ ହେବା? 93 ହେଇଛେ, ଆଉ 7% ହେବା, ତ ଆଉ 4 ମିନିଟ୍ ଲାଗବା। ଚାଲୁନ୍, ମୁଇଁ ପରେ। Hello friends, good evening. ତ ଏଛିନି ହେଇଗଲା ସନ୍ଧ୍ୟା ବେଲ ଟାଇମ୍, ଆଉ ଆମେ ଯାଉଛୁଁ, ମାନେ ବୁଲି କହୁନ୍ ତ। କାହିଁ ଯାଉଛୁଁ ଆପଣମାନଙ୍କୁ ସିଓର ସେୟାର କରମି। ଗାଡ଼ି ଷ୍ଟାର୍ଟ କଲେନ, ଡାକଲେନ ମତେ। ତ ଚାଲୁନ୍, ଆମେ କାହିଁ ଯାଉଛୁଁ, କେନ୍ତା ଯେ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି କହୁନ୍ ତ। ସେମାନେ ବାହାରି କରି ଇହାଦେ ଗାଡ଼ି ଷ୍ଟାର୍ଟ କରୁଛନ୍, ଆଉ ମୁଇଁ ବି ରେଡି ହେଇଯାଇଛେଁ। ତ ମୋର୍ ଲୁକ୍ କେନ୍ତା ଲାଗୁଛେ କମେଣ୍ଟ କରି କରି ନିଶ୍ଚୟ ବତାବେ। ଚାଲ। ତ ଫ୍ରେଣ୍ଡସ୍, ସନ୍ଧ୍ୟା ବେଲର ଟାଇମ୍ ଏ, ଗୁଡ୍ ଇଭିନିଂ, ଗୁଡ୍ ଇଭିନିଂ। ଆଉ ଇଟା ମୁଇଁ ତାଲା ଦେଇକରି ସମସ୍ତେ ଆମେ ଇଟା, ମାନେ ଆମେ ଦୁହେ ଚାଲନୁ। ସଡନ୍ ପ୍ଲାନ୍ ହେଲା କହୁନ୍ ତ, ବୁଲି ଯିମା କହିକରି, ଚାଲ ମଲ୍ ଫଲ୍ ବୁଲିକରି ଆସ୍ମା ବୋଲିକରି। ତ ଇଟା ଯାଉଛୁଁ ଆମେ ବୁଲବାର୍ ଲାଗି। ତ ଟିକେ ଟିକେ ଭିଡ଼ିଓ କରିଦେଇଛେଁ ରାସ୍ତାରେ। ତ କେନ୍ କେନ୍ ଠାନ୍କେ ଆମେ ବୁଲବାର୍ ଲାଗି ଯାଇଥିଲୁଁ, ଦେଖୁନ୍ ଫୁଲ୍ ଭିଡ଼ିଓଟା, ଜାନି ପାରବେ ଆପଣମାନେ। ଆମେ ଯାଇଥିଲୁଁ, ଇଟା ପହଞ୍ଚି ଗଲୁଁ ନ କହୁନ୍ ତ ଜୁଡ଼ିଓ। ଜୁଡ଼ିଓରେ ଆମେ ନି ଢୁକଲୁଁ, କାଁ ହେଲା ଯେ କିନ ବାଇକ୍ ରଖବାର୍, ମାନେ ବହୁତ ଭିଡ଼ ଥିଲେ, ବାଇକ୍ ରଖବାର୍ ଜାଗା ନି ଥାଇ। ତ ସେଥିର୍ଲାଗି କହେଲେ ଯେ ନାଇଁ, ଜୁଡ଼ିଓ ଅଲଗା ଦିନ ଯିମା, ଚାଲ ବଜାର କୋଲକାତା ଆଉ ସେଠାନ୍କେ ଯିମା କହେଲେ। ତ ମୁଇଁ ଏଛିନିକା ଯିମୁ ବଜାର କୋଲକାତା, ଆପଣମାନଙ୍କୁ ଦେଖଉଛେଁ। ଇଟା ମାନେ ବାହାରି ଗଲୁଁ ନ କହୁନ୍ ତ ସପିଂ କରି କରି। ତ ଇଠାନୁ ବଜାର କୋଲକାତାରୁ କାଣା ଆନିଛେଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଦେଖବାର୍ ଲାଗି ମିଲବା। ଆଉ ସେନୁ ଭି ମାର୍ଟ ବି ଢୁକିଥିଲୁଁ ଟିକେ କହୁନ୍ ତ, ମାନେ ଇଟା ମାନେ ଏତେ ସୁନ୍ଦର ସୁନ୍ଦର କପଡ଼ା ଆସିଛେ, କାଣା କହେମି। ବଜାର କୋଲକାତାରେ ବି ଆସିଛେ ଆଉ ଭି ମାର୍ଟରେ ବି ଆଇଛେ। ଜୁଡ଼ିଓ ନି ଢୁକି କହୁନ୍ ତ, ଜୁଡ଼ିଓ ଯିମୁ ଆମେ ମଙ୍ଗଳବାର ବୁଧବାର ଆଡ଼କେ, ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ଜୁଡ଼ିଓରେ ଭଲ୍ ଭିଡ଼ିଓ ବନେଇ ହେସି, ଆଉ ଭି ମାର୍ଟ ଆଉ ବଜାର କୋଲକାତାରେ ନା କହେବେ ଆସିକରି କି ମ୍ୟାଡ଼ାମ୍ ଭିଡ଼ିଓ ନି ବନଉନ୍ କହିକରି। ତ ସେଟା ଥିଲା କଥା। ଏଇଟା ମୁଇଁ ଭି ମାର୍ଟ ଢୁକୁଥିଲି। ତ ଏଇଟା ଭି ମାର୍ଟ ନୁ ଆସ୍ଲୁ, ତାର୍ ପରେ ସୁପର ମାର୍କେଟରେ କିଛି ସାମାନ ନେବାର୍ ଥିଲା ଆମର୍, ତ ଆମେ ଆନ୍ଲୁ କହୁନ୍ ତ। ଦେଖୁନ୍ ଭିଡ଼ିଓଟା, ଜୁଡ଼ି ହେଇକରି ରହିଥାଉନ୍। ଇଟା ଗାଡ଼ି ରଖିକରି ଆସ୍ଲେ, ମୁଇଁ ଯାଉଛେଁ ବେଲେ କ୍ୟାମେରାଟା କରିଦେଇଛେଁ କହୁନ୍ ତ ଟିକେ ଟିକେ। ତ ମୁଇଁ ଇଟା ଢୁକିଛେଁ ସୁପର ମାର୍କେଟ ଭିତରକେ, ଦେଖି ପାରୁଥିବେ ଏଠାନେ ତୁନ୍ ଶାଗ୍ ନୁ ଧରିକରି ବଟର, ପନିର, ଚିଜ୍ ସବୁ ସବୁ ଇଠାନେ ଥିସି ସୁପର ମାର୍କେଟରେ। ମୁଇଁ ବେଶୀ ବେଶୀ ଭିଡ଼ିଓ ନି କରି କହୁନ୍ ତ। ତ ଗାଇସ୍, ଇଟା ଆମେ ଘରକେ ଆସ୍ନୁ କହୁନ୍ ତ, ଇଟା ଦେଖୁନ୍, ଇଟା ଦେଖବାର୍ ଲାଗି ପାଇବେ ନେକ୍ସଟ ବ୍ଲଗରେ। ତ ଏଛିନି ମୁଇଁ ଯାଉଛେଁ ଖାନା ବନାମି, ଇମାନେ ଡ୍ୟୁଟି ଯିବେ, 8:30 ହେଇଗଲାନ କହୁନ୍ ତ। ତ ଯାଉଛେଁ ଏଛିନିକା ମୁଇଁ ଖାନା ବନାବି, ତାରପରେ ଆପଣମାନଙ୍କ ସାଙ୍ଗେ ଖାନା ବନେଇ ସାରସି, ଆଉ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଆମେ ଘରକେ ପଲେଇ ଆଇଲା ପରେ ମୁଇଁ ଆଉ କିଛି ବି ମାନେ ଭିଡ଼ିଓ ନି କରି, କାଁ ହେଲେ ହରବରେ ହରବରେ, 8:30 ଉପରେ ହେଇଯାଇଥିଲା ନ ଘର୍ ଆସବାର୍ କେ। ତ ମୋର୍ ହଜବେଣ୍ଡ ଡ୍ୟୁଟି ଯିମି କହିଲେ, ତ ମୁଇଁ ତାହାକର୍ ଲାଗି ଖାନା ପିନା ରେଡ଼ି କରି ତାହାକୁ ଦେଲି। ସେ ଡ୍ୟୁଟି ଗଲା ପରେ ଏଇଟା ମୁଇଁ ଭିଡ଼ିଓ କରୁଛେଁ। ତ ଆଜିର ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ।